ମାଇଁ ଘରକେ ଯାଅ। ଭାସୁଛେ, ଭାସନା ନଡ଼ିଆ ତେଲେ କର୍ପୂର। ବୁଲୁଛେଁ, କୁଲମାଲ ଧରି ବୁଲୁଛେଁ, ସେକେ ଯିମି ଅର୍ଧା ପିଠି ମାର ଖାଇମି। ବାଦରୁ ପୁରା ଏଡ଼େ ଏଡ଼େ ଦିନ ମିତା ମାରତା ମକର ମକର। ମୁଇଁ କେନ୍ତା କରି ଯିମି ଆଡ଼େ କି ସାନ୍ତୁଣା ଏଡ଼େ ବଡ଼ କଥା କହିମି। ତମର ଘର ମନକେ ଯାଇକରି ଏଡ଼େ କରବେ ତ। କେନ୍ତା ସେ ମତେ କହୁଛନ୍ ମନା ନି କର। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, କହ ତୋର ଜନ୍ମ କର୍ମର ରୀତି। କେଉଁ ଗ୍ରାମରେ ଥିଲ ଜନ୍ମ ହୋଇ, କିଏ ମାତା ପିତା ପତି ଅଟଇ ଗୋ, ତାହା କହିବ ବୁଝାଇ। ହେଟା କିଏ ନି ଜାନି ଯେ ରେଜର ପତି ତ? ଚାହାପତି ଗୋ, ତୋର ବୁଆର ପତି ଗୋ। ତୋତେ ରଜର ପତି ଚାହାପତି ବଏନି? ହଁ। ପତି ବୋଲେ ତାର ଘଇତା ନା କାଣା କହେବ? ଓହୋ, ତମର ସ୍ୱାମୀ ନି ବୋଲତ ନ ଗାଁ। ତୁଇ ତୁମ ପରେ ମେରିଆ ଉଡ଼ିଆରେ କହ ବୋଲବ, ତମର ମୁନୁଷର ନାଁ କହ ବୋଲବ। ଭାଇ ମାନୁଷ ବୋଇଲେ ଯାଇ ଜାନସ କାଁ ଗୋ? ମାନୁଷ ବୋଇଲେ କାଁ ବୋଲ? ମୁନୁଷ ବୋଇଲେ ଜାନବି ଆମର ଘଇତାକେ କହୁଛନ୍ ଗା ବୋଲବି। ମୁନୁଷ ବୋଲବ। ହେନ୍ତା ବୋଇଲେ। ଆଉ ପତି ଫତି ନି କରବ। ଆଗୋ କିଏ ମାତା ପିତା ତୋର ମୁନୁଷ ଅଟଇ ଗୋ, ତାହା କହିବ ବୁଝାଇ। ଆଗୋ ଏ ସଭା ମଧ୍ୟରେ ବୁଝାଇ କହିଲେ, ତେବେ ପ୍ରତେ ଯିବ ମନ ପ୍ରାଣ ଧନ, ଶୁଣିବେ ପଣ୍ଡିତ ଜନ। ତୁମେ କେନ୍ ଗାଁରେ ଜନ୍ମ ହେଇଥିଲ, ତୁମର ମା ବାପାର ନାଁ କାଣା? ତୁମେ ତ ବିହା ହେଇଥିଲ, ତୁମର ଘଇତାର ନାଁ କାଣା ଯେ କହ। ଆର୍ ଗୁଟେ କଥା କାଣା ଜାଣିଛ? ବାବୁରେ, ଜଣେ ଜନ୍ମ ହେଲେ ପ୍ରଥମରେ କାଣା କରସନ୍? ଏକୋଇଶିଆ କରସନ୍। କିମ୍ବା ତାର ନାମକରଣ କରସନ୍। ସେମାନଙ୍କୁ ନାଁ କିଏ ଦେଇଥିଲା ଦୂତୀ ବୋଲି? ମୋର ମା ବୁଆ ଦେଇଛନ୍। କିଏ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଏଲା, ଦୂତୀ ବୋଲି ନାମ କିଏ ସେ ଦେଲା? କାହା ଔରସରୁ କେତେଟା ପୁତ୍ର ପାଇଅଛ ତୁମ୍ହେ ପରାଣ ମିତ ଗୋ, ମତେ କହିବ ବୁଝାଇ। ଆଗୋ ସେ ପୁତ୍ରର ନାମ କହ ପ୍ରାଣ ଧନ, କେଉଁଠାରେ ବାସସ୍ଥାନ ଗୋ ସଜନୀ, କେଉଁ ପୁରାଣେ ପ୍ରମାଣ? ତମକୁ ଦୂତୀ ବୋଲିକି ନାଁ କିଏ ଦେଇଥିଲା? ପିଲା ଛୁଆ ତମେ କେତେଟା ପାଇଛ, ସେ ଛୁଆମାନଙ୍କର ନାଁ କାଁ କାଁ ନା, ଛୁଆମାନେ ରହୁଛନ୍ କେନ୍ ଜାଗାରେ, କେଡ଼େ କେଡ଼େ ହେଲେନ, କେନ୍ତା ଦିଶନ୍, କାଁ କାଁ କରୁଛନ୍? ଆର୍ ଗୁଟେ କଥା, ତମେ କେନ୍ ବଂଶର ଥି, କେନ୍ ବଂଶରେ ଖଟି ହେଇଥିଲ, ତୁମର ଶାଶ କିଏ, ଶ୍ୱଶୁର କିଏ, ଦିଅର କିଏ, ନନ୍ଦ କିଏ, ତୁମର ଘଇତା କିଏ? ସକାଲେ ବାସି ଦେମୁ ଖାଇବ, ସପୋର୍ଟ କର। ଗୁଟେ ଅଧେ ପ୍ରଶ୍ନ ହେଲେ ମୁଇଁ ବି କହେତି। ପାରେ ଡାଲ ଖାଏ ରେ, ଡାଲ ଖାଏ ରେ, ଦଶହରା ମାସରେ ବାଜିଲା ଢୋଲ। ଦଶହରା ମାସରେ ବାଜିଲା ଢୋଲ। ଦଶହରା ମାସରେ ବାଜିଲା ଢୋଲ, ଭାଇ ଜିଉନ୍ତିଆ ମଙ୍ଗଳବାର। ଏ ମା ଘରେ ଝିଅ ମାରୁଛେ ମଜା। ଏ ମା ଘରେ ଝିଅ ମାରୁଛେ ମଜା। ମା ଘରେ ଝିଅ ମାରୁଛେ ମଜା, ଘଇତାକେ ଛାଡ଼ି ଭାଇକେ ପୂଜା। ଘଇତାକେ ଛାଡ଼ି ଭାଇକେ ପୂଜା। ଲେଉଟି ଦେଖ। ଲେଉଟି ଦେଖ। ହେଲା କାର୍ତ୍ତିକ। ହେଲା କାର୍ତ୍ତିକ। ଶୀତ ଜାଡ଼େ ନନି ବୁଡ଼େ ପଞ୍ଚକ। ଶୀତ ଜାଡ଼େ ନନି ବୁଡ଼େ ପଞ୍ଚକ। ରୁମୁକୁ ଝୁମା। ରୁମୁକୁ ଝୁମା। କଷି ଚୁରା ଖାଇ ହୋଇଛେ ଧୁମା। କଷି ଚୁରା ଖାଇ ହେଇଛେ ଧୁମା। ମକ୍ସିର ହେଲା। ମକ୍ସିର ହେଲା। ଧାନ ପାଚିଲା। ଧାନ ପାଚିଲା। ଆର୍ ମହାଲକ୍ଷ୍ମୀ ପୂଜା ଝୁଟି ପଡ଼ିଲା। ମହାଲକ୍ଷ୍ମୀ ପୂଜା ଝୁଟି ପଡ଼ିଲା। ଶେଷର ପାଲି। ଶେଷର ପାଲି। ପାଏନ୍ ଛଡ଼େ ଦେବ ମା ମାନେ। ପାଏନ୍ ଛଡ଼େ ଦେବ ନାନୀ ମାନେ। ଦେ ହୋଲେ, ଦେ होला ହୋଲେ କା ଡାଲ ଖାଏ ରେ। ଡାଲ ଖାଏ ରେ, ପୁଷ ମାସେ ଧନ ଯୁଡ଼ା କେ ଯୁଡ଼ା। ପୁଷ ମାସେ ଧନ ଯୁଡ଼ା କେ ଯୁଡ଼ା। ପୁଷ ମାସେ ଧନ ଯୁଡ଼ା କେ ଯୁଡ଼ା, ଖାଇ ଜାନିଥିଲା ପୁଷ୍ପୁ ନିର୍ମଳା। ଖାଇ ଜାନିଥିଲା ପୁଷ୍ପୁ ନିର୍ମଳା। ହେଲା ନ ମାଘ ଗୋ ଲାଗୁଛେ ହସା। ହେଲା ନ ମାଘ ଗୋ ଲାଗୁଛେ ହସା। ହେଲା ନ ମାଘ ତ ଲାଗୁଛେ ହସା, ସାଙ୍ଗ ଟୁକେଲ ମାନେ ମକର ବସା। ସାଙ୍ଗ ଟୁକେଲ ମାନଙ୍କର ମକର ବସା। ଫଗୁନ ହେଲା। ଫଗୁନ ହେଲା। ଫଗୁ ଖେଲୁଥିଲେ ନନ୍ଦର ବଲା। ଫଗୁ ଖେଲୁଥିଲେ ନନ୍ଦର ବଲା। ଚୈତ୍ର ମାସେ। ଚୈତ୍ର ମାସେ। ଦେବୀ ପୂଜା ପାଉଛନ୍ତି ହରଷେ। ଦେବୀ ପୂଜା ପାଉଛନ୍ତି ହରଷେ। ବିଷମ କାଲ। ବିଷମ କାଲ। ଗୁଡୁ ମୁଡୁ ବହି ପଡୁଛେ ଝାଲ। ଗୁଡୁ ମୁଡୁ ବହି ପଡୁଛେ ଝାଲ। ଜ୍ୟେଷ୍ଠ ଅଇଲା। ଜ୍ୟେଷ୍ଠ ଅଇଲା। ଆମ୍ବ ପାଚିଲା। ଆମ୍ବ ପାଚିଲା। ଗଛେ ଗଛେ ଲେତି ଥିପି ପଡ଼ିଲା। ଗଛେ ଗଛେ ଲେତି ଥିପି ପଡ଼ିଲା। ହଜାର ବୁଦ୍ଧି। ହଜାର ବୁଦ୍ଧି। ଖାଇ ଜାନିଥିଲ ପିଲା ଗୋ, ଖାଇ ଜାନିଥିଲ ବାବୁ ଗୋ, କଚା ସୁଆଦି, କଚା ସୁଆଦି କେଁ ଡାଲ ଖାଏ ରେ, ଡାଲ ଖାଏ ରେ। ଅଷାଢ଼ ମାସରେ ରଥଯାତ୍ରା। ଅଷାଢ଼ ମାସରେ ରଥଯାତ୍ରା। ଅଷାଢ଼ ମାସରେ ରଥଯାତ୍ରା, କିଏ ଦେଖି ଯିବ ସରଗର ତରା? କିଏ ଦେଖି ଯିବ ସରଗର ତରା? ଶ୍ରାବଣ ହେଲା। ଶ୍ରାବଣ ହେଲା। ରୁଆ ବି ହୁଡ଼ା। ରୁଆ ବି ହୁଡ଼ା। ସବୁ ସାରି ଦେଲା ସହରା ବୁଢ଼ା। ସବୁ ସାରି ଦେଲା ସହରା ବୁଢ଼ା। ତ୍ରୟୋଦଶୀକେ। ତ୍ରୟୋଦଶୀକେ। ଚାଲ୍ ବୁଲି ଯିମା ପିଲା ଗୋ, ବୁଲି ଯିମା ବାବୁ ଗୋ, ନୂଆଖାଇକେ, ନୂଆଖାଇକେ କେଁ ଡାଲ ଖେରେ। ରଜା ବିହା ଦିପହରିଆ ପିଲା ଗୋ, ପରଜା ବିହା ରାତି, ଦୁଲକି ଉଠେ ଛାତି କେଁ ଡାଲ ଖେରେ। ରାମ ରାମ ସାଧୁ, ରାମ ରାମ ସାଧୁ, ମୋର୍ ପାସ୍କେ ନି ଆବ ପିଲାମାନେ। ମୋର୍ ପାସ୍କେ ନି ଆବ କେଞ୍ଜଡ଼ା ଗୋ, ଥୁକେସି ଦାଦୁ, 4 ଦିନ ନି ଗାଧୁ କେଁ ଡାଲ। ମାସ୍ ମାସ୍ ନି ଗାଧେ। ହେଁ? ମାସ୍ ମାସ୍ ନି ଗାଧେ। ରାମ ରାମ ହରି, ରାମ ରାମ ହରି, ଆଜିକାଲି ଟୁକେଲ ମାନେ ପିଲା ଗୋ, ଘଇତା ଚାବେରି, ମୁନୁଷା ପେରି କେଁ ଡାଲ ଖେରେ। ହଲଦି ଠେକି ଠେକି, ପରକେ ବଢ଼େ ଦିନୁ କଲ୍ କରବ ଆଜ୍ଞା ମାନେ, ଏକା ବସ୍ତି ଭିତରେ ଫିଲାରେ। ପରକେ ବଢ଼େ ଦିନୁ କଲ୍ କରବ ଆଜ୍ଞା ମାନେ, ଏମୁ ଆମେ ନାଚି, ଏମୁ ଆମେ ନାଚି କେଁ ଡାଲ ଖେରେ। ଦୂତୀ କା ବଏଲେ ନନ୍ଦ ଦୁଲାଲ, ଦୂତୀ କା ବଏଲେ ନନ୍ଦ ଦୁଲାଲ, ମାତା ପିତା ଗିରସ୍ତ ପଚାରିଲ, ଆଗୋ ଶାରଦା ଅଟେ ମୋହର ମାତା, ଶାରଦା ଅଟେ ମୋହର ମାତା, ବିଶୋକ ଅଟେ ମୋହର ପିତା ଯେ ଭୈରବ ମୋହର ପତି। ଶାରଦା ହଉଛନ୍ ମୋର୍ ମା, ବିଶୋକ ହଉଛନ୍ ମୋର୍ ବାପା, ଭୈରବ ହଉଛନ୍ ମୋର୍ ଭେନ୍ତା, ମୋର୍ ଗାଁ ନାଁ ସତୀ ଘାଟ। ଆଗୋ ହେଙ୍ଗଲା ହିଙ୍ଗଲା ମୋର୍ ଗାଁ। ଆଗୋ ହେଙ୍ଗଲା ଗ୍ରାମରେ ଜନ୍ମିଲି ସେଠାରେ, ହେଙ୍ଗଲା ଗ୍ରାମରେ ଜନ୍ମିଲି ସେଠାରେ, ତୁମ ଠାରେ ମୋର ଭକ୍ତି ବାପ ଧନ ଗୋ, ତୁମ ଠାରେ ମୋର ଭକ୍ତି ଗୋ। 2 ନମ୍ବର ପ୍ରଶ୍ନ ପଚରେଛନ୍, ଯଦି ହିଙ୍ଗୁଳା ଗାଁରେ ଜନ୍ମ ହେଇଛ, ଏକସିଆ ଉପଲକ୍ଷ୍ୟ ପରେ ନାମକରଣ, ତମକେ ଦୂତୀ ବୋଲିକେ ନାଁ ଦେଇଛେ ବୋଲଛ। ଇ ଗୁଟେ ପ୍ରଶ୍ନ ଉଧାର ଲାଗିଥିସି ଧନ, ସକାଲେ କହେମି। ଏ ମା, ଉଧାର ବାର ବୋଲେ ନି ଚଲେ, ଏ ମୁଇଁ ନୂଆ ହେଇକି ଛୁଟି। ହଁ। ଆରେ ମୁଇଁ ଉଧାର ଦେଇ ବସି ବସି ମୋର୍ ଦୁକାନ ବୁଡ଼ି ଗଲା। ଯଦି ଉଧାର ଦେଲେ ତମର ଦୁକାନ ଯଦି ବୁଡ଼ି ଯାଉଛେ, ଏଡ଼େ ବଡ଼ ସଭା ମଧ୍ୟରେ ଲୋକ ବାକ ବସିଛନ୍, ଆଦେ ମହାଦେବ ମହାପ୍ରଭୁ ପୂଜା କରୁଛେ, ଅସତ୍ କଥା ନି କହ, କଥାଟେ ପଚରାମି। ମୁଇଁ ହଉଛେ ଗୁଟେ ଦୂତୀ, ତୁମେ ହଉଛ ଭଗବାନ। ମୁଇଁ ପ୍ରଶ୍ନ ମାନେ ପଚରାଲେ ତୁମେ ବଡ଼ ଲୋକ ଯେ ଖାଲି ମତେ ଉତ୍ତର କହବାର କଥା। ତୁମେ ଏଡ଼େ ବଡ଼ ଲୋକଟେ ହେଇକରି ମତେ ଯେନ୍ ପ୍ରଶ୍ନ ପଚରେଇଛ, ପ୍ରକୃତରେ ଦୂତୀକେ ମାନ୍ୟରେ ତୁମେ କାଁ ମାନ୍ୟଟା କରଛ ଯେ ପ୍ରଶ୍ନ ପଚରେଇଛ? କାଁ ମାନ୍ୟ କରଛ ଶୁନି ବାବା, ଡଲା ନ ଡଲେ ପ୍ରଶ୍ନ କେନ୍ତା କରି ମତେ ପଚରେଇ ଦେଇଛ? ମତେ କାଁ ମାନ୍ୟ କରଛ କହେଲେ ମୁଇଁ ବି କହେମି ଦୂତୀ ବୋଲି କିଏ ନାଁ ଦେଇଥିଲା ଯେ। କହ, କାଁ ମାନ୍ୟ କରଛ? କହ ବୋ। ଦୂତୀକେ ମୁଇଁ ଭାଞ୍ଜି ବୋଲସି। ତୁମର କଥା ନାଇଁ ପଡ଼ିବ, ବଡ଼ମୁଡ଼ି ପିଲାକେ ପଚର। କହ ତୁଇ। ହଁ। ତୋର ବୁଆର ମାନେ ମତେ ପୁରା କାକି ବସ। ତାକର ଆଡ଼ୁ ମୁଇଁ ଦୁଇ ଦୁଇଟା ଛୁଆ ପାଇଛେଁ ଢୁଲିଆ। ଆଗୋ ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ରାମ ଚଲିଲେ ଆନନ୍ଦ ମନରେ, ମୁହିଁ ଯେ ଅଟେ ସୁବର୍ଣ୍ଣ ପିତୁଲା। ବେ! ତ୍ରେତୟା ଯୁଗେ ଯେତେବେଲେ ତୁମେ ରାମ ଅବତାର ହେଇକରି ଥିଲ, ମୁଇଁ ସେତେ ଟାଇମକେ ସୁବର୍ଣ୍ଣ ସୀତା ହେଇକରି ପରେ ଥିଲି ଗୋ। ମୁହିଁ ଯେ ଅଟେ ସୁବର୍ଣ୍ଣ ପିତୁଲା, ଇ ଦୂତୀ ବୋଲି ନାମ କୃଷ୍ଣ ଦେଲେ ଭଲା ବା ତୁମେ ଦେଲ ଭଲା, ତୁମ ଅଙ୍ଗ ସଙ୍ଗ ହେଲା ନନ୍ଦ ବଲା। କେନ୍ତା ହେସି ନି ଜାନି। ଆଗୋ ମତେ ଯୁଡ଼େ ପିଲା ହେଲା। ହଁ, ହଁ। ଆଚ୍ଛା। ହେଇଥିବା। ହଁ। ଗୁଟେ ହଉଛେ ଉଦ୍ଧବ, ଗୁଟେ ହଉଛେ ଭଲ୍ୟକା। ପାଣ୍ଡବ ବଂଶକେ ଉଦ୍ଧାର କରବା ଲାଗି, ପିତୃ ଋଣ ସୁଝବା ଲାଗି, ଯାଇକରି ଭିତରେ ଭୀମର ଖୁଲିଥିଲେ, ପଞ୍ଚୁ ପାଣ୍ଡବକେ ଉଦ୍ଧାର କରିଥିଲେ। ନାଇଁ। ହେଲା ବି ଯେ ମତେ ଡାଉଟ ଲାଗଲା ଗୁଟେ କଥା। ତମେ ଇହାଦେ ଗୁଟେ କାଣା କହୁଥିଲ ଏଛେନ୍, କାଣା ମୋର ଖଲ୍ୟକାର ଯେ ବିମ୍ବର ବେଲେ କାଣା କହେସ? ବିରି? ହଁ। ଯେ ବାବୁରେ, ଦିନେ ନି ଦିନେ ଏଇ ଜାଗାରେ ବିପଦଟେ ପଡ଼ବାର ପୁଅ, ପଡ଼ି ପଡ଼ି ସିନା ପଞ୍ଚୁ ପାଣ୍ଡବକେ ପଡ଼ବା। ଯଦି ବିପଦରୁ ଉଦ୍ଧାର ନି କରବୁ, ଯଦି ବି ପଞ୍ଚୁ ପାଣ୍ଡବ ମରିଯିବେ, ମହାଭାରତ ଯୁଦ୍ଧ କେଭେ ନି ହେଇପାରେ ବୋଲି କୃଷ୍ଣ କହିଲେ ଖଲ୍ୟକାରକେ। ହଁ। ତାପରେ ଯା ଖଲ୍ୟକାର ବିମ୍ବର ଖୋଲିଲେ, ଆର୍ ପଞ୍ଚୁ ପାଣ୍ଡବକେ ଉଦ୍ଧାର କଲେ। ନାଇଁ ହେଇପାରେ। ଶୁଣ, ହଁ। ତମେ ଦେଖ ଟୁଣା ସିଂହାଲ କହୁଛନ୍, ସେ ମୂଷା ଯେନ୍ତା ଗୁଟେ ଦିଲ କୁଡ଼ସି, ସେ ପ୍ରକାରେ ସେମାନେ କୁଡ଼ିଥିଲେ। ହଁ। ଯେ ଦିନେ ଦୁର୍ଯ୍ୟୋଧନ ରାଜା କାଣା କରୁଥିଲେ ଜାଣିଛ? କାଣା? ସେଇ ପଞ୍ଚୁ ପାଣ୍ଡବକେ ମାରିଦେବାର ଲାଗି ନିଜର ସେ ଚଉଶାଳା ଘରେ ତାକୁ ବନ୍ଦି କରିକି ରଖିଥିଲେ। ହଁ। ତାଙ୍କର ପୁଅ ଖଲ୍ୟକାର ପରେ କାଣା କରୁଥିଲେ? ଖାଣ୍ଡବ ବନରୁ ଚଉଶାଳା ଘର ତକେ ମୂଷା ଦିନେ ତାକୁ କୁଡ଼ିକି ନେଇଥିଲେ ମାରି ଭିତରେ। ହଁ। ଗୋଟେ ମୂଷା ଯଦି ଦିଲ ଯେ କୁଡ଼ାଲେ, ସେ ଜାଗାରେ ଡୋରା ଡୋରା ସଂଖ୍ୟାରେ ମାଟ ବାହାରିଛି। ବାହାରିଛି। ସେ ଭିତରେ ସେ ପାଞ୍ଚଟା ଭାଇ ଯାଇଥିଲେ, ସେନେ କେତେ ମାଟ ବାହାରିଛି? ସେ ମାଟ କାଁ କଲେ? ତମର ସତୀ ହାଟେ କହବ ହେ କଥା। ତମକେ ମୁଇଁ କାଣା ପଚରୁଛି? ହଁ। ଆଗୋ ଯେବେ ଖଲ୍ୟକାର ଖୋଲି ବିମ୍ବର, କିଏ ହୋଇଥିଲା କେଉଁ ଅସ୍ତ୍ର, ସେ ମାଟି ରହିଲା କାହିଁ? ଆଗୋ ଏ ପ୍ରଶ୍ନର ଭାବ ବୁଝାଇ କହିବ। ଯେବେ ପ୍ରତ୍ୟେ ଜୀବ ମନ ପ୍ରାଣ ଧନ, ଗୀତେ କହେ ଭୁବନେହୀନ। ମୋର ଖଲ୍ୟକାର ବିମ୍ବର ଖୁଲିଥିଲା ବୋଲେ ନାଇଁ ହେଇପାରେ। ଯଦି ବି ଖଲ୍ୟକାର ବିମ୍ବର ଖୁଲିଥିଲା, ଖଲ୍ୟକାରକେ ଅସ୍ତ୍ର ଦେଇଥିଲା, କି ଅସ୍ତ୍ର ନା କାଣା? ଆଉ ସେନେ ଯେନ୍ ସେ ମାଟ ବାହାରଲା, ସେ ମାଟ କେନେ ରଖିଛ, ସେ ମାଟଟା କାଣା ହେଇଛି ସେଟା। ଏ, ଏମନି ଜାନବାର ହେଟା। ଗଇଁତି, ରଫା, ବାଡ଼ି, ଠେଙ୍ଗ, ଢେଁଟ, ଟାନ। ହାଁ? ଗନ୍ଧିଆ ଢେଁଟ ବି ଖୁଲିଥିଲେ। ଆଚ୍ଛା। କୃଷ୍ଣଙ୍କର ସୁମାସ ରାକ୍ଷସ, ତୁମେ ଜନ୍ମ କରିଥିଲ ପୁନ ନାରାୟଣ, ରାକ୍ଷସର ନାମ ଶୁଣ। ରକ୍ଷକର ଭକ୍ଷକର ରାକ୍ଷସର ନାମ, ରକ୍ଷା ଦେବ ପିଲେ ଗୋ, ଭକ୍ଷ ଦେବ ପିଲେ। ଯେତେବେଳେ ମୋର ଖଲ୍ୟକାର ବିମ୍ବର ଖୁଲି ଦଉଥିଲେ, କୃଷ୍ଣ ବେଲେ, ବାବୁରେ, ଟିକେ ଅସୁର ବେଲେ, ତୁଇ ଯେନ୍ ବିମ୍ବର ଖୁଲି ଦଉଥିଲେ, କାଁ ଅସ୍ତ୍ରରେ ଖୁଲିବୁ ବେଲେ। ଖଲ୍ୟକାର ବେଲେ, ବାପା, ତମର ଆଦେଶ, ତୁମେ ଯେହାତି ଚାହିଁଲେ ମୁଇଁ ସେତି ବିମ୍ବର ଖୁଲିବି। ତାପରେ ଯା କୃଷ୍ଣ କହିଲେ, ମୁଇଁ ଗୁଟେ ଅସ୍ତ୍ରଟେ ତୋତେ ଦେମି, ମୋର ଅସ୍ତ୍ରରେ ତୁଇ ବିମ୍ବର ଖୁଲିବୁ। ଯେ ଦିନେ ନି ଦିନେ ବିପଦ ବେଲେ ମୋର ଅସ୍ତ୍ର ତୋତେ ସାହା ହେବାରେ ପୁଅ ବେଲେ, ଆଉ କୃଷ୍ଣ ଖଲ୍ୟକାରକେ ଗୁଟେ ବାଣ ଦେଇଥିଲେ। କାଣା ଦେଇଥିଲେ? ଗୁଟେ ଶର, ଶର। ତାର ନାଁ କାଣା କହୁଥିଲ? ତୀକ୍ଷଣେ ଶର। ଯେତେବେଳେ ତୀକ୍ଷଣେ ଶରରେ ବିମ୍ବର ଖୁଲି ଦେଲେ, ଇଆଡ଼େ ଡଙ୍ଗର ପର୍ବତ ଭଳିଆ ଗଦା ହେଇଯାଉଛେ। ହଁ। କୃଷ୍ଣ ଫେର୍ ନିଜେ ବିଚାର କଲେ। କାଁ ବୋଲି? ଇଆଡ଼େ ତ ଡଙ୍ଗର ପର୍ବତ ଭଳିଆ ଗଦା ହେଇଯାଉଛେ, ଲୋକମାନେ ଚେକ୍ କରି ଆଇବେ, କେହି ନାଇଁ ବୋଲି। ଯଦି ମୋର୍ ଖଲ୍ୟକାରକେ ଧରି ପକାଲେ, ସେମାନେ ଅଛନ୍ ସୋଏ ଭାଇ, ମୋର୍ ପିଲା ଏକଲା ଅଛେ, ମୋର୍ ପିଲାକେ ମାରିଦେବେ। କିଛି ଗୁଟେ ଉପାୟ କରତେ ବେଲେ କୃଷ୍ଣ କାଁ କଲେ ଜାଣିଛ? କାଁ କଲେ? କୃଷ୍ଣ ନିଜେ ତାଙ୍କର ବାମ ଅଙ୍ଗରୁ ଦୁଇଟା ଲୁମ୍ବ ଘିନି ତଲେ ପକେଇଦେଲେ। ଆର୍ ଯ, ଦୁଇଟା ରାକ୍ଷସ ଜନ୍ମ ହବ ଯେ ମୋର୍ ଖଲ୍ୟକାରକେ ଉଦ୍ଧାର କରବ ବେଲେ। ସାଙ୍ଗେ ସାଙ୍ଗେ ଦୁଇଟା ଅସୁର ଜନ୍ମ ହେଇଗଲେ। ସେମାନଙ୍କର ନାଁ କାଁ କାଁ ନା, ସେମାନେ କାଁ କାମ କରୁଥିଲେ? ଗୁଟେ ହଉଛେ ରକ୍ଷକାର ଅସୁର, ଗୁଟେ ହଉଛେ ଭକ୍ଷକାର ଅସୁର। ଖଲ୍ୟକାର ତ ବିମ୍ବର ଖୁଲତେ ଯାଉଛେ, ରକ୍ଷକାର ଅସୁର ମାରିକେ ରଖତେ ଯାଉଛେ, ଆର୍ ଭକ୍ଷକାର ଅସୁର ସବୁ ମାରିକେ ଭକ୍ଷ କରିଦେଲେ, ଖାଇଦେଲେ। ପାନି ଉହ୍ଲେନି ନେଇକେ। ଆଗୋ ରକ୍ଷକାର ଭକ୍ଷକାର ରାକ୍ଷସର ନାମ, ରକ୍ଷ ଯେ ରଖିଲେ ଗୋ ଭକ୍ଷ ଯେ ଭକ୍ଷିଲେ। ହଁ, ହଁ। ମହାଭାରତ ପ୍ରମାଣ ବାପ ଧନ, କହେ ଜୟ ଦେବହୀନ। ଷଡ଼ାନନ ସାନବାହନରେ କାଳିମପୁରକୁ ଅଇଲା। ଆର୍ ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ପିଇବା ପଦାର୍ଥ ହଇଲା। ଷଡ଼ାନନ ସାନ, ଷଡ଼ାନନ ହେଲେ କାର୍ତ୍ତିକେଶ୍ୱର, ତାଙ୍କର ସାନ ଭାଇ ହେଲେ ଗଣେଶ୍ୱର। ଷଡ଼ାନନ ସାନ ବାହନ ହେଲେ, ଗଣେଶଙ୍କର ବାହନ କିଏ ଗୋ? ତାଙ୍କର ଏରି କିଏ? ବିରାଡି। ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ପିଇବା ପଦାର୍ଥ ହେଲା। ବିରାଡି ମଝିରେ ଆଗେ କାଟିଲେ। ବିଡି। କୁକୁଡ଼ା ଡକିଆ କାଣା ଦାମା ଯେ କାଣା ଦାମା। ହଁ। ଆମର ସେ ବବା ଆସିକରି କୃଷ୍ଣର ମନ ମୁଗ୍ଧ ହେଇ ସେମାନେ ଚାରି ଟଙ୍କା ଦେଇଛନ୍। ହଁ। କମ ସେ କମ ବିଡ଼ି ପଠେଇ ଦଉଛେ, ସେମାନେ ବିଡ଼ି ପିଇ କରି ଟାଇମ ପାସ୍ କରୁଛନ୍, ବୁଲାନ ଦେବା। ହରି ବୋଲ। ହରି ବୋଲ। ଆଉର ପାରେ। ହରି ବୋଲ। ଲାଷ୍ଟ ପ୍ରଶ୍ନ ପଚାରିଥିଲେ ଯେ, ତୁଇ କେନ୍ ବଂଶର ଝି? କେନ୍ ବଂଶରେ ଖଟୁଛୁ? ନନ୍ଦ କିଏ, ଦିଅର କିଏ, ଶାଶ କିଏ, ଶ୍ୱଶୁର କିଏ, ତୋର ଘୁଏଁତା କିଏ ବୋଇଲେ। ପହେଲା ତ ଗୁଟେ ଘୁଏଁତା ପଚରେଇଥିଲେ ଯେ ଭୁଏଁ ରବ ବଇନି। ହଁ। ଲାସେ ଫେର୍ ପଚରୁଛ ଯେ ତୋର ବଂଶ ତ କହ, ଶାଶ ଶ୍ୱଶୁର କହ, ନନ୍ଦ ଦିଅର କହ, ଫେର୍ ଘୁଏଁତା। ମୁଇଁ କାଣା ସରସ ଘୁଏଁତା କରିଛେଁ କେଁ? ଆଗୋ ସୂର୍ଯ୍ୟ ବଂଶେ ଜାତ ହେଲେ, ସୂର୍ଯ୍ୟ ବଂଶେ ଜାତ ହେଲି ଗୋ, ଚନ୍ଦ୍ର ବଂଶେ ବିବାହ ହେଲେ, ସୂର୍ଯ୍ୟ ବଂଶେ ଜାତ ହେଲି ଗୋ, ଚନ୍ଦ୍ର ବଂଶେ ବିବାହ ହେଲେ। ହଁ। ଗୋବିନ୍ଦ ବଲ୍ଲଭ ଶ୍ୱଶୁର ଜାଣ, ଗୋବିନ୍ଦ ବଲ୍ଲଭ ଶ୍ୱଶୁର ଜାଣ, ବିଦୁ ପ୍ରଭା ବୋଲେ ଶାଶୁଙ୍କର ନାମ ଯେ, ମାଧବ ମୋର ଦିଅର, କହ୍ନେଇ ନଣନ୍ଦ ମୋର ବେଣୁଧର ଗୋ, କହିଲି ସଭା ମଧ୍ୟର। ଦ୍ୱାପର ଯୁଗର ଭାବଗ୍ରାହୀ, ଦ୍ୱାପର ଯୁଗର ଭାବଗ୍ରାହୀ, ସଦାବତୀ ଗର୍ଭେ ମୁଇଁ ଜନମ ହଏ, ସଦାବତୀ ଗର୍ଭେ ମୁଇଁ ଜନମ ହଏ। ଗନ୍ଧର୍ବ ସନ ଯେ ପିତା ମୋହର, ଶ୍ରୀକୃଷ୍ଣ ଅଟନ୍ତି ପତି ମୋହର, ଆରି ବେନି ଗୋଟି ପୁତ୍ର ମୋର ବେଣୁଧର ଗୋ, ତମେ ହେବ ଘୁଏଁତା ମୋର। ଯେହେତୁ ତମର ଆଡୁ ପିଲା ଛୁଆ ପେଇଛେ, ମୋର ଅରିଜିନାଲ ଘୁଏଁତା ତୁମେ।